ହେଲୋ, ନମସ୍କାର, କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛେଁ। ଆର୍ ଦେଖୁନ୍, କାଲି ଯେନୁ ମୋର୍ ଭ୍ଲଗ୍‌ଟା ଷ୍ଟାର୍ଟ ହେଇଥିଲା, ଆଜି ଫେର୍ ସେ ଜାଗାରୁ ଷ୍ଟାର୍ଟ ହେଇଯାଉଛେ। ମୁଇଁ ସକାଲୁ ଶୋଇକରି ଉଠିଲେ ଇ ନଜାରା ଟିକେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆର୍ ଥଣ୍ଡା ମାସ୍ ନା, ବେଲେ ସୂର୍ଯ୍ୟର କିରଣ ଟିକେ ଟିକେ ବି ପାଉଥିସି ଜାଗାଥି ନା, ହେଥିର୍ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ ଇ ଫୁଲ୍ ଗଛଟା ମୁଇଁ ଜଗେଇଛେଁ ନା, ହେଥିର୍ଲାଗି ଏଥି ଫୁଲ୍ ଫୁଟିଲେ ମତେ ବହୁତ ବଢ଼ିଆ ଲାଗ୍ସି, ବହୁତ ଖୁସି ଲାଗ୍ସି। ଆଉ ଟିକେ ଆଜି ଲେଟ୍ ହେଇଗଲା ଉଠବାରଟା, ତ ମା ପୁରା ସ୍କୁଲ ଯିବାର୍ ଲାଗି ରେଡ଼ି ହେଇଗଲେନ, ପୁରା ଏଇଟା ଶାଢ଼ୀ ସୁଢ଼ା ପିନ୍ଧିକରି ପୁରା ରେଡ଼ି। ମୁଇଁ ତ ପଚରାଲି, ଆଜି କାଏଁ ଯେ ଏତେ ଜଲ୍ଦି ରେଡ଼ି ହେଇଗଲ? ତ ସେ କହିଲେ, ଟ୍ରେନିଂଟେ ଅଛେ, ହେଥିର୍ଲାଗି ମୁଇଁ ଜଲ୍ଦି ରେଡ଼ି ହେଇଗଲି ବୋଲି। ତାପରେ ଇଟା ଦେଖ, ମୋର୍ ଆସ୍ଲି ମୁଇଁ ମୋର୍ ଝିଅମା ଘରକେ, ବେଲେ ସେ ମୋର୍ ବଡ଼ମା ଘରକେ। ତ ସେ କାଲି ଯେନ୍ ଯାଇଥିଲେ ବଲାଙ୍ଗୀର, ତ ସେନୁ ଆନିଛନ୍ ଗୁଟେ ନୂଆ ସ୍ୱେଟର। ଆଉ ଏଇଟା ପୁରା ବେଗ୍ ପେକ୍ କରି କରି ରଖିଛନ୍। କାହିଁ ଯିବେ ଯେ ମୁଇଁ ଆଗକେ ବତଉଛେଁ ଆପଣମାନଙ୍କୁ। ଆଉ ଏଇଟା ସେ କୁନୁର୍ ଲାଗି, ଆମର୍ ନିନିର୍ ଲାଗି ଆନିଛନ୍ ଗୁଟେ ୱାଟର ବୋଟଲଟେ। ପାନି ପୁଣା ପିଇ ଜାନବାର୍ ନି, ଚାବି ଚୁବା ଦଉଛେ ସେଟାକେ। ଆରୁ ଏଇଟା ଦେଖ କେତେ ହେରେ ହେ ବେଗ୍ ଯେନ୍ ଦେଖାଲି, ହେ ବେଗ୍‌ରେ ଇଟା ସବୁ ଖାନା ପେକ୍ ଥିଲା। ଏଇଟା ଆମର୍ ଚୁଡ଼ା, ମିକ୍ସଚର୍, ତାପରେ ନିମକି, ଗାଁଠିଆ, ଭୁଜା, ବାଦାମ। ଆକ୍ଚୁଆଲି ମୋର୍ ଝିଅମାଟା ବିନା ମିର୍ଚାର ଖାଏସନ୍ ସବୁ, ହେଥିର୍ଲାଗି ସବୁ ତାପରେ ନିଜେ ଆନିଛନ୍। ଆର୍ ଏଇଟା ମୋର୍ ଚାଚା ଯାଉଥିଲେ ମନ୍ଦିର୍କେ ମୁଡ଼ିଆ ମାରି, ତ ଏଇଟା ମତେ ଦେଖଉଛନ୍ କି ହବ ତୁଇ ପରେ ଭିଡ଼ିଓ କରୁଛୁ, ଇଆଡ଼େ ଟିକେ ଆନ୍ ବୋଲି କହିଲେ। ଆର୍ ମୋର୍ ମା ଚାଚା ଏଇଟା କଥା ହଉଥିଲେ କି ଆମେ କେତେ ଦେଖ ଆଗରୁ ପ୍ରିପେୟାର ହେଇ ଦଉଛୁଁ, ଦୁଇ ଦୁଇଟା ତିନି ତିନିଟା କାମ୍ କରୁଛୁ, ତୁଇ ଇହାଦେ ଶୋଇକରି ଉଠୁଛୁ ବୋଲି। ଆର୍ ଏଇଟା ଦେଖ, ଆମର୍ ଘରେ ସନ୍ତଲା ଗୁଟେ ଫୁଲକୋବି ବିନା ଆଲୁ ବାଲା ସନ୍ତଲା ହେଇଥିଲା, ଆଉ ଗୁଟେ ଆଲୁ ସନ୍ତଲା ହେଇଥିଲା। ଆଉ ଏ ଯେନ୍ ଡେକ୍ଚି ଅଛେ, ଏଥିରେ ଆମର୍ କାଣା ପୁରୀ ଥିଲା। ଏତେ ନ ପୁରୀ ନି ହେ, ପୁରୀ କରା ହେଇକରି ରଖା ହେଲାନ, ଏଇଟା ଏଥିରେ କମ୍ ନ ପୁରୀ ଅଛେ ଇହାଦେ। ତ ଇ ସବୁ ଜିନିଷ୍ କେଁଥିର୍ ଲାଗି ହେଇଛେ ଜାନିଛ? ଇ ସବୁ ଏତେ ବେଗ୍, ଏତେ ଖାନା ପିନା। ଆଜି ମୋର୍ କାକା ଘରେ ଯାଉଛନ୍, ମୋର୍ କାକା ଘର ଟୋଟାଲ୍ ଫ୍ୟାମିଲି ଆଉ ମୋର୍ ଝିଅମା ଯାଉଛନ୍ ଅଯୋଧ୍ୟା, ବେଲେ ସେମାନେ ସେଥିର୍ ଲାଗି ଇଟା ପ୍ରିପେୟାର ହଉଛନ୍। ଆରୁ ଇ ଜାଗାରେ ଦେଖ, ଆମର୍ ପିଚକିଡ଼ି ଯିବାର୍ ଲାଗି ଏନ୍ତା ହେଇଯାଉଥିଲା ଯେ ପୁରା ନି କହନ, ପୁରା ମଲମଲେଇ ଯାଉଥିଲା। ଏଇଟା ଦେଖ, କାନ୍ଦୁଛେ, ଏତ୍କି କାନ୍ଦୁଥିଲା ନା, ସେ ସମସ୍ତଙ୍କର ନିକେ ଯିବାର୍ ଲାଗି, ମୋର୍ ନିକେ ତାର୍ ମାର୍ ନିକେ ନି ଆସ୍ବାର୍ ଲାଗି ଚାହୁଁଥାଇ। ସେମାନେ ସବୁ ନୂଆ ଶାଢ଼ୀ ପିନ୍ଧିଥିଲେ, ନୂଆ ଡ୍ରେସ୍ ପିନ୍ଧିଥିଲେ, ବେଲେ ଇମାନଙ୍କର୍ ନିକେ ଯିବାର୍ ଲାଗି ସେ ପୁରା ତରତରେଇ ଯାଉଥିଲା। ଆରୁ ଏଇଠାନେ ମୋର୍ ଝିଅମା ବିଚରି ଇଟା କେନ୍ତା କରି ଦୁଇଟା ବେଗ୍ ଧର୍ମି ରେ ବୁଇ ଆର୍ ଯିମି ବୋଲିକରି ଇଟା ଚିନ୍ତା କରୁଥିଲେ। ସେଥି ଫିର୍ ଇଟା ଗୁଟେ ପାଇ ହେଇଦେଇଛେ ସେ। କାଣା କର୍ମି ବୋଲି ସେ ଭାବି ନି ପାରୁଥାଇ ଯେ ମୁଇଁ କହିଲି, ଏଥିରେ ତ ଅଛେ, ଇଟା ଘୁଡ଼ଘୁଡ଼େ ନବ ଗୋ ମା, ଆରୁ ଏଟାକେ ହାତେ ଧର୍ବ ବୋଇଲେ, ହଁ, ହେନ୍ତା କର୍ମି ବୋଲୁଥିଲି। ଆର୍ ଏଇ ଜାଗାତେ ଇଟା ଦେଖ କେତେ ବେଗ୍, ସବୁ ବେଗ୍‌କେ ଥୁଆ, ବସା, ରଖା, ଇଏ ତାର୍ ପୁରା କାମ୍ ନିକେ ଫୁର୍ସତ୍ ନି ତାର୍। ଦେଖ, ଟିଚକିଡ଼ି ଏତେ କାମ୍ କରିଦଉଥିଲା ଯେ ନି କହନ, ଯିମି ଯିମି ବୋଲି ପୁରା ସେମାନଙ୍କୁ ହଇରାଣ କରିଦଉଥିଲା। ଏଇଟା ଦେଖ ତ, ସବୁଥିରେ ବେଗ୍ ମାନଙ୍କର ଚେନ୍ ସେ ଖୁଲି ପକଉଥିଲା ଆର୍ ରଖି ଦଉଥିଲା। ଏଇଟା ଫେର୍ ସେ ଝିଅମାକେ ଯେଇ ନି ଦଉଥାଇ। ସେ ବେଗ୍ ଯେଡ଼େ ଅଛେ, ତାପନେ ସେଡ଼େ ଅଛେ, ହେଲେ ସେ ବେଗ୍‌କେ ତାପନେ ଧରବା ପରେ ଆର୍ ସେ ଝିଅମାର୍ ହାତ୍ ଧରି କରି ଯିବା, ସେ ଆଙ୍ଗ୍‌ଠି ଧରି କରି ଯିମି ବୋଲି କହୁଥିସି ଏଇଟା। ତାପରେ ଇନ ଦେଖ, ଗାଡ଼ି ପଲେଇ ଆସ୍ଲା ଫାଇନାଲି। ସେମାନେ ଇନ ୱେଟ୍ କରିଥିଲେ। ତାପରେ ଗାଡ଼ି ପଲେଇ ଆସ୍ଲା। ଗାଡ଼ି ଆସ୍ଲା ଯେନ୍ତା ଇନ ସବୁ ଇଟା ଆମକୁ ମାନଙ୍କୁ ଭଲସେ ଥିବ, ଛୁଆମାନଙ୍କୁ ଭଲସେ କେୟାର କରବ ବୋଲିକରି ଆମକୁ ସବୁ ଏଇଟା କହିକରି ଯାଉଥିଲେ। ଦେଖ, ସବୁ ପାଏଲ, ଘର ଦୁଆର ସବୁ ଦେଖ, କେନ୍ତା କରି ଭଲସେ ରହେବ ସେଟା ଦେଖବ ବୋଲିକରି। ଆଉ ସେ ଲାଷ୍ଟକେ ଯେନ୍ ଚାଚିଟି ଆଉଛନ୍, ସେ ଚାଚିର ବି କୁନୁ ବାବୁଟି ଅଛେ, ବୋଇଲେ ମୋର୍ ଭାଇ, ତାର୍ ନାଁ ଆହାନ, ସେ ତାକେ ବି ଭଲସେ ରଖିଥିବ ରେ ବୁଆ ବୋଲିକରି କହୁଛନ୍। ଆରୁ ଇ ଚାଟିକେ ବି ଇଟା ଭଲସେ ରଖିଥିବ ବୋଲି କହିକରି ଯାଉଛନ୍ ଇଟା ସମସ୍ତେ। ସେମାନେ ନି ଯିବାର୍ ତାହେଲେ ଇ ଦେଖ ତ ଆଗୁ ଯିମି ବୋଲୁଛେ ଇଟା, ସେ ଚାଚିକେ ଖିଡ଼ଖିଡ଼େଇ ଆନୁଛେ ହାତ୍ ଧରିକରି। ଆରୁ ଇଟା ସେମାନେ ସବୁ ବେଗ୍ ଫେଗ୍ ସବୁ ଉପରେ ବନ୍ଧା ବନ୍ଧି କଲେନ। ଇଟା ସବୁ ଆମର ଯାଉଛନ୍ ଗୋପାଲଜୀ ମନ୍ଦିର ଦର୍ଶନ କରି ଯିବାର ଆଗରୁ। ଆଉ ଇଟା ସେ କାକା ବେଗ୍ କେଟା ରଖୁଥିଲେ ଯେ ତାର୍ ଚାଚାର୍ ଗୋଡ଼କେ ସେ ଉଲେଇ ହେଇଥିସି, ଭେଲ୍ ପଲେଇ ଯିବେ ବୋଲିକରି। ସେ ଡ୍ରାଇଭର ବି ହସୁଥିଲେ ଦେଖିକରି। ଆରୁ ଇଟା ତାପରେ ଆସିକରି ଫାଇନାଲି ମାନେ ଗାଡ଼ିରେ ବସଲେ। ଆରୁ ଆମକୁ ଏବେକା ବାଏ ବାଏ କରୁଛନ୍, ଇଟା ଯାଉଛନ୍ ନ ଯେ ଭଲ୍ ନି ଲାଗ୍ବାର୍। ସେମାନେ ଯାଉଛନ୍, ଘର୍ ପୁରା ସୁନା ସୁନା ହେଇଯିବା। କେନ୍ତା କରି ଏତେ ଦିନ୍ ଛାଡ଼ି କରି ରହମୁ ଯିବି କେଜାନି, ଏକ୍ଲା ଏକ୍ଲା ଲାଗ୍ବା ଆମକୁ। ଆରୁ ଇଟା ଦେଖ, ଚାଟି ବହୁତ୍ କାନ୍ଦୁଥିଲା ଯିମି ବୋଲିକରି। ତାହାକେ ବହୁତ୍ ଇଚ୍ଛା ଇମାନଙ୍କର୍ ସାଙ୍ଗେ ଯିବାର୍ ଲାଗି। ଆଉ ତାପରେ ମୁଇଁ ଆସ୍ଲି, ଫାଇନାଲି ମୋର୍ ଲଞ୍ଚ କମ୍ପ୍ଲିଟ୍ କଲି। Thank you.